ନମସ୍କାର ସାଙ୍ଗମାନେ, ଜୟ ମା ସମଲେଶ୍ୱରୀ, ଜୟ ମା ସମଲେଇ। ତ ଆଜି ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖାମି ଛତୁ ଚାଷ ବିଷୟରେ, ଯେନ୍ତା କି କମ୍ ଖର୍ଚ୍ଚରେ ଜହ ଲାଭ, ଆର୍ କେନ୍ତା କରି କରସୁଁ ଯେ ଚାଲୁନ୍ ଦେଖାମି। ତ ଇଟା ଦେଖୁନ୍, ଆମେ କିନି ବୁତରୁ କିନି ବିହନ ଅଲଗେଇ ଦେନୁନ, ଏନ୍ତା କରି ଛୋଟ୍ ଛୋଟ୍ କରିଦଉଛୁଁ। କାଏଁ ଛୋଟ୍ ଛୋଟ୍ କରିଦେଲେ କିନି ଦେବାର୍ ଲାଗି ସୁବିଧା ହେସି, ଠିକ୍ ହେସି। ଆଉ ଯେନ୍ ମାନେ ବି କିନି ମୋର୍ ଚ୍ୟାନେଲ୍ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଘଣ୍ଟି ଚିହ୍ନକୁ ଦବେଇ ଦଉନ୍, ନୂଆ ନୂଆ ଭିଡିଓ ଆପଣମାନେ ଦେଖିପାରବେ। ଆଉ ଯେନ୍ ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ଫ୍ୟାମିଲି ଫ୍ରେଣ୍ଡସ୍ ସେୟାର କରୁନ୍, ଲାଇକ୍ କରୁନ୍, ଆଉ ଭିଡିଓକେ କଣ୍ଟିନ୍ୟୁ ରହୁନ୍, ସବୁ କିଛି ଜାନିପାରବେ ଆପଣମାନେ ମୁଇଁ କେନ୍ତା କରୁଛେଁ, କେନ୍ତା ନାଇଁ, ସବୁ କିଛି ଆପଣମାନଙ୍କୁ ଏଇ ଭିଡିଓରେ ମୁଇଁ ଦେଖାମି। ତ ଦେଖୁନ୍, ଇଟା ବିହନକେ ପୁରା କେତେ ଛୋଟ୍ ଛୋଟ୍ କଟା ହେଇଛେ, କରିଛେଁ, ଛୋଟ୍ ଛୋଟ୍ କରି ଗୁଣ୍ଡ ଗୁଣ୍ଡ କରିଦଉଛୁଁ। ତାପରେ କିନି ଛତୁ ବେଡ୍ ପକାମି। ଦେଖୁନ୍, ପହଲା କିନି ମୁଇଁ ଦେଇଦେନି ତିନିଟା ବିଡ଼ା, ପୁଆଲ ବିଡ଼ା ତିନିଟା ଦେଇଦେନି। ତାପରେ କିନି ଫେର୍ ଗୁଟେ ବିଡ଼ା ବିଛେଇ ଦେମା। ତ ଦେଖୁନ୍ ଇଟା, ତାପରେ କିନି ଫେର୍ ଗୁଟେ ଏନ୍ତା ବିଡ଼ା ବିଛେଇ କରି କିନି ସେଥିରେ ଫେର୍ ବିହନ ଦେମା ଆତକର୍। ଏଟା କିନି ସବୁ ସମାନ କରବ, ସମାନ କଲେ ବହୁତ ଭଲ୍ ହେସି। ତାପରେ ଦେଖୁନ୍, ଯେନ୍ ଗୁଣ୍ଡ ଗୁଣ୍ଡ କରିଥିନି ବିହନକେ କିନି ଏନ୍ତା ମୁଠା ମୁଠା କରି ଦେଇଦେମା ତିନ୍ ଜାଗା। ଏନ୍ତା ଫେର୍ ଦେମା। ଦେଖୁନ୍, ଚାରି ତରା କିନି ଦେମା ବିହନ। ଏନ୍ତା କରି ଇଟା ବିହନ ଦେଲେ ଠିକ୍ ହେସି। ଚାରି ତରା ବିହନ ଦେଇଦେମା। ତାର ଉପରେ କିନି ଇହାଦେ ବେସନ ଦେମା। ତ ଦେଖୁନ୍ ଇଟା, ତାପରେ ମୁଇଁ ଦେଇ ଦଉଛେଁ ବେସନ। ଆପଣମାନେ ଯଦି କରିପାରୁଛନ୍ ଛତୁ ଚାଷ କରୁନ୍, ବହୁତ ଭଲ୍ ହଉଛେ। ଟିକେ ମେହନତ ଲାଗ୍ବା, ଯେନ୍ତା କଲେ ବି ଟିକେ ମେହନତ ଲାଗ୍ସି, ନାଇଁ ଲାଗଲେ ହେବା କି ଯେନ୍ କାମ୍ ବି। ତ ତାରପରେ ଦେଖୁନ୍, ଇଟା ଫେର୍ ମୁଇଁ ଏନ୍ତା ତିନ୍ ବିଡ଼ା ଦେଇଦେମି ଇହାଦେ। ତ ଦେଖୁନ୍, ଇଟା ମୁଇଁ ତାର ମଝିରେ ଫେର୍ ଗୁଟେ ଦଉଛେଁ। ପହେଲା ସାଇଡ୍ ସାଇଡ୍ରେ ଦେଇଦେଇଛେଁ, ନାହେଲେ ପଡ଼ି ଯାବାର କରି। ତାପରେ କିନି ଫେର୍ ବିହନ ଦେମା ଇହାଦେ। ଟିକେ ଏନ୍ତା ଜାକି ଜୁକା ଦେମା, ଟିକେ ସମାନ କରିଦେମା। ତାପରେ କିନି ଫେର୍ ଯେନ୍ତା ବିହନ ଦେଇଥିନା କିନି, ସେନ୍ତା କରି ଫେର୍ ବିହନ ଦେମା ଇହାଦେ। ଆଉ ଛତୁ ଚାଷ କଲେ ଟିକେ ମେହନତ ଲାଗ୍ସି। ଆପଣମାନେ ଯଦି ଭୂତେ ଲଗେଇ କରି ଯଦି କରବେ, ତ ଲାଭଟା କମ୍ ହେବା। ଆରୁ ନିଜେ ଯଦି କରବେ, ଠିକ୍ ଲାଭ ହେସି। ଭୂତେ ଲଗା, ଭୂତେକେ ଫେର୍ ଦେବ ସବୁ କଲା ବେଲକେ। ଆର୍ ନିଜେ କରବ ବେଲେ ଟିକେ ମେହନତ ଲାଗ୍ବା। ତ ଇଟା ଆମେ ନିଜେ କରସୁଁ ଦୁଇ ଜଣ। ଇଟା ମୁଇଁ ଦେଖୁନ୍ ବେଲାକେ ଇଟା ପକଉଥିନି ଛତୁ ବେଡ୍। ସକାଲୁ ନାଇଁ ହୁଏ, ଛୁଆମାନଙ୍କୁ ସ୍କୁଲ ପଠାବା ହେସି, ସନ୍ଧ୍ୟାରେ ବି ନାଇଁ ହୁଏ, ସ୍କୁଲ ଟିଉସନ୍ ପଠାବା ପଡ଼୍ସି। ତ ଇଟା ମୁଇଁ ସବୁଦିନ ଛତୁ ଏନ୍ତା ବେଡ୍ ହିଁ ବେଲାକେ ହିଁ ପକାସି। ବେଲାକେ ମୋର୍ କିଛି କାମ୍ ନାଇଁ ଥାଏ, ସବୁ କୁଆ ସାରି କରି ବେଲାକେ ଛତୁ ବେଡ୍ ପକାସି। ଜଣେ ମତେ ପଚରଉଥିଲେ କି ଦିଦି, କେନୁ ଛତୁ ମଞ୍ଜି ଆନୁଛ? ତ ଆମେ ଆନୁଛୁଁ, ବରପାଲିରୁ ହିଁ ଛତୁ ମଞ୍ଜି ଆନସୁଁ। ଆଉ ଦୁଇ ତିନି ଥର ବତେଇଛେଁ ବି ବରପାଲିରୁ ଛତୁ ମଞ୍ଜି ଆନସୁଁ ବୋଲି କରି। ଆଉ ବରପାଲିରୁ ଆମେ ଆନୁଛୁଁ ଛତୁ ମଞ୍ଜି। ଆଉ ବି ପାସେ ପାସେ, ବରପାଲି ପାସେ ଦୁଇ ତିନିଟା ଗାଁ ମାନେ ଅଛେ, ଆପଣମାନଙ୍କୁ ବତାମି। ଆଉ ଇଟା ଦେଖୁନ୍, ବେଡ୍ର କିନି ଦେଇ ସାରିଲା ପରେ ପୁରା ଲାଷ୍ଟ ଆଗେ କିନି ମଝି ଆମେ ନାଇଁ ଦଉଁ, ମଝିରେ ବି ଦିଆଯାଏସି। ମଝିରେ ଦେଇକରି ଏନ୍ତା କଭର ଫେର୍ କରାଯିବା। ତ ଏନ୍ତା କରି ଦେଖୁନ୍, ଇଟା ଫେର୍ ଦେଇଦେଇଛେଁ। ଇଟା ଉପରେ କିନି ଫେର୍ ଗୁଟେ ବିଡ଼ାକେ କିନି ପୁରା କଭର କରିଦେମା। ମୁଇଁ ଆପଣଙ୍କୁ ଫାର୍ଷ୍ଟ ଲାଷ୍ଟ ତକ୍ ବି ଦେଖଉଛେଁ। ଦେଖୁନ୍, ଇଟା ଆପଣମାନେ ଏଥିରୁ ଶିଖୁନ୍, ଆଉ ଘରେ ବି ଚାଷ୍ କରବା ଚାହୁଁଛନ୍, କରିପାରବେ ତ ଚାଷ୍ କରୁନ୍। ତ ଦେଖୁନ୍, ଗୁଟେ ବିଡ଼ାକେ କିନି ଏନ୍ତା ସେ ମଝିରେ ବାନ୍ଧା ଟିକେ ଅଲଗେଇ ଦେଇକରି, ଏନ୍ତା କରିକରି କଭର କରିଦେଇକରି କିନି ଏଟାକେ ଏନ୍ତା କଭର କରାଯିବା। ଏଟା କିନି ସବୁଆଡ଼େ ଦେଖବେ ଆପଣମାନେ, ସବୁ ସମାନ କରବେ। ଏଟା ଦେଖୁନ୍, ଟିକେ ଜାକଲା ଲାଖେ କରିଛେ, କାଁ ନାଇଁ ପଡ଼ବା ବୋଲିକରି, ଲଟକିବା ବୋଲିକରି, ପୁରା ଟିକେ ଏନ୍ତା କରି ସମାନ କରି କରି ଏନ୍ତା କରି ଛତୁ ବେଡ୍ ପକାଯାଏସି। ଆପଣମାନେ ଜାନିପାରଲେ। ଆଉ ଭିଡିଓକେ ତ ଦେଖବେ ବୋଲେ ଜାନବେ, ନାଇଁ ଦେଖଲେ ନାଇଁ ଜାନିପାର। ତ ଦେଖୁନ୍, ଏନ୍ତା କରି ଛତୁ ବେଡ୍ ପକା ସେଟା ହେଇଗଲା। ଆଉ କିନି ଦେଖୁନ୍, ଏଟା ସବୁ ବେଡ୍ ପକେଇ ସାରଲା ପରେ କିନି ଇହାଦେ ଏଟା ଆମେ ଜରିକେ କିନି କଭର କର୍ମା। ଦେଖୁନ୍, ପଲିଥିନ୍ ଯେନ୍ ବେଡ୍ ପକେଇ ସାରଲେ ଏଟାକେ ଏନ୍ତା କରି ଦେଖୁନ୍, ଆମେ ଏଟା କଭର କରିଦଉଛୁଁ ଏଟା। ଆଉ ସବୁ ଜରିକେ ଏନ୍ତା କରି କଭର କର୍ମା, କାଁ କଭର କଲେ ଠିକ୍। ଏଟା କିନି କଭର କରାଯିବା 7 ଦିନ, 8 ଦିନ, ତାର ସାথେ ଦେଖିକରି, ଗ୍ରୋଥ ଦେଖିକରି, କେନ୍ଟା 7 ଦିନ ବି ଲାଗ୍ସି, କେନ୍ଟା 8 ଦିନ, କେନ୍ଟା ଆଉ ବି ଜଲ୍ଦି ହେଇଯିବା, 6 ଦିନେ ବି ହେଇଯିବା, ଗ୍ୟାରେଣ୍ଟି ନାଇଁ, କେନ୍ଟା 9 ଦିନ ବି ଲାଗିଯିବା। ମୌସମ ଦେଖିକରି ସେଟା ହେସି ଛତିରଟା। ଆଉ ମୁଇଁ ବତାଲେ ତ ଆପଣମାନେ ଜାନିପାରନ୍, ସେଟା ଦେଖିଲେ ଜଣା ହେଇଯିବା। ମୁଇଁ ଆପଣମାନଙ୍କୁ ଦେଖାମି। ତ ଏଇଟା ଦେଖୁନ୍, ଆମେ ବାନ୍ଧି ଦଉଛୁଁ ଏନ୍ତା କରି। ତ ଦେଖୁନ୍, ଏଇଟା ଜରିକେ ସବୁ ଖାପୁଛୁଁ। ଆଉ ଏଇଟା କିନି ଦୁଇ ଜଣ ହେଲେ ଇଏ ଠିକ୍ ଖାପି ହେସି, ଏକଲା ଟିକେ ନାଇଁ ହୁଏ। ତ ଏଇଟା ଦୁଇ ଜଣ ଖାପୁଥିନୁ ଜରିକେ। ଆଉ ଦେଖୁନ୍, ଏଇଟା ସବୁକେ ମୁଇଁ ଖାପି ସାରିଲା ପରେ ଭିଡିଓ କରୁଛେଁ, ଏନ୍ତା ଖାପି ଦେସୁଁ। ଦେଖୁନ୍, ଏଇଟା ରହେଲା 7 ଦିନ, 8 ଦିନ ତକ୍। ଏଇଟା ଦେଖୁନ୍, 7 ଦିନ, 8 ଦିନ, 9 ଦିନ ପରେ ଏଇଟା ସବୁ ଜରିକେ ଖୋଲୁଛୁଁ। ଜାଲି ମାରଲାନ, ଆପଣମାନେ ଦେଖିପାରୁଥିବେ, ଟିକେ ଟିକେ ଦିଶୁଛେ ସାଇଡ୍‌ରୁ। ଆଉ ସବୁ ଜରି କେନ୍ତା ଖୁଲି ଦଉଛୁଁ। ତ ଦେଖୁନ୍, ଇଟା ସବୁ ଜରି କେନ୍ତା ଖୁଲା ହେଇଛେ, ପାଖୁ ଆପଣଙ୍କୁ ଟିକେ ଦେଖାମି ଇହାଦେ। ତ ଦେଖୁନ୍, ଇଟା ଏନ୍ତା ଜାଲି ମାରସି ସବୁ। କେନ୍ଟା 7 ଦିନ ବି ଲାଗିଯାଉଛେ, କେନ୍ଟା 8 ଦିନ, 9 ଦିନ ବି ଲାଗିଯାଉଛେ, 6 ଦିନ ବି ଲାଗିଯାଉଛେ। ତ କହୁଛେ ଆପଣମାନଙ୍କୁ, ମୌସମ ଦେଖିକରି ସେଟା ଏନ୍ତା ହେସି। ମୌସମ ଠିକ୍ ପାକ୍ ରଖିଥିଲେ ଜଲ୍ଦି ହେବା, ନାଇଁ ହେଲେ ଟିକେ ଲେଟ୍ ବି ହେଇଯାସି। ତ ସବୁ ଜରି କେ ଦେଖୁନ୍, ଇଟା ମୁଇଁ ଖୁଲୁଛେ ଏନ୍ତା କରି, ସାରେ ଆଜ୍ଞା ଖୁଲୁଛନ୍, ଆଉ ଇଆଡ଼େ କିନି ମୁଇଁ ଖୁଲି ଦଉଛେ ଏନ୍ତା କରି। ଆଉ ଦୁଇ ଜଣ ହେଲେ ଠିକ୍ କାମ୍ କରି ହେସି, ଏକଲା ଟିକେ ଛତି ଚାଷ ଲାଗି ଟିକେ ନାଇଁ ହୁଏ କରି। ଆର୍ ଆମେ ତ ଦୁଇ ଜଣ କରସୁଁ କାମ୍। ତ ଦୁଇ ଜଣ ହେଲେ ଠିକ୍ ଦୁଇ ଆଡ଼େ କରି ହେସି, ଏକଲା ଟିକେ ଭିଡ଼ାନ ହେସି, ନାଇଁ ହେଇପାରେ କାମ୍ କରି। ତ ଦେଖୁନ୍, ଇଟା କେତନି କେତେ ପୁରା ବହୁତ୍ ପୁରା ଜାଲି ମାରିଛେ ଏବେ। ଦେଖୁନ୍, ସବୁ ଆଗେ ମୁଁ ଦେଖେଇ ଦଉଛେ ଆପଣଙ୍କୁ। ଆଉ ଖରା କିନି ବହୁତ୍ ଟିକେ କରୁଥିଲା ଏଟା ଦେଖୁନ୍, ଛତି ବେଟ୍ ପକାଲା ବେଲକେ। ତ ଆପଣଙ୍କୁ ଦେଖେଇ ଦଉଛେ ଜାଲି। ଦେଖୁନ୍, ଜାଲି ମାନେ ସବୁ ଇଟା ହେଇଛେ। ଏନ୍ତା ଜାଲି ହେଲେ କି ଛତୁ ହେସି, ନାହେଲେ ନାଇଁ ହୁଏ। ତ ସବୁ ଏଇଟା ଜାଲି ମାନେ ହେଇଛେ ଦେଖୁନ୍। ତ ଦେଖୁନ୍, ଏଇଟା ଜାଲି କେତେ ହେଇଛେ ଏଇଟା ମାନେ। ପାସୁ ମୁଇଁ ଦେଖୁଛେ, ଦେଖୁନ୍, ଏଇଟା ଛୋଟ ଛୋଟ କରି ଗୁଟେ ଗୁଟେ କେନ୍ କେନ୍ କେନ୍ତା କିନି ସେ ଧୋପ୍ ଧୋପ୍‌ଟା ପିଙ୍କ୍ ଆସଲାନ। ଏଇଟା ଧୋପ୍ ଧୋପ୍ ପିଙ୍କ୍ ଏଟା ଆଇଛେ। ଏଇଟା ମାନେ ଜାଲି ବି ଆଇଛେ, ଅଧା ଧୋପ୍ ଧୋପ୍ ପିଙ୍କ୍ ବି ପଲେଇ ଆସଲାନ। ଦେଖୁନ୍, ପିଙ୍କ୍ ମାନେ ଆଇଥିଲା। ତାରପରେ କିନି 10-11 ଦିନ ପରେ ଦେଖୁନ୍, ଏଇଟା 11 ଦିନ କି 12 ଦିନ ହଉଥିଲା, ଏଇଟା କେନ୍ତା କଢ଼ ମାନେ ହେଲା ଦେଖୁନ୍। ଆଉ ଛତି କିନି ଟିକେ ଯଦି ଦିଶି ବସଲେ କିନି 3 ଦିନେ ଏତକ ବଢ଼ ହେଇ ଆସିନ, ଆର୍ ନାଇଁ ରହେ। ଏଇଟା 10 ଦିନ, 11 ଦିନ କି 12 ଦିନ ହେଇଥିଲା ନା, ସବୁ ଏଇଟା କଢ଼ ଦେଖୁନ୍। ଆଉ କେତେ ସାରା ପିଙ୍କ୍ ଆଇଛେ ଦେଖୁନ୍, ଛୋଟ ଛୋଟ ଆମେ ବହୁତ ହେଇଛେ। ଏଇଟା ମାନେ ସବୁ ବଢ଼ ହେବା, ଯେନ୍ଟା ଆଗରୁ ଅଛେ ପହଲା ବଢ଼ ହେଇଗଲାନ। ତ ଦେଖୁନ୍ ଏଇଟା। ତାପରେ ଏଇଟା ଦେଖୁନ୍, ଏଇଟା କାଲକେ ଅଧା ଫୁଟବା, 2-4 ଦିନ ପରେ, 2-4 ଦିନ ତ ନାଇଁ ଲାଗେ, କାଲକେ ଅଧା ଫୁଟବା ବି, ଟିକେ ଲେଟ୍ ଲାଗବା ବି, 2 ଦିନ ଲାଗବା। ତ ଦେଖୁନ୍ ଏଇଟା କେତେ ସୁନ୍ଦର ଦିଶୁ ବାହାରୁଛେ। ଦେଖୁନ୍ ଏଇଟା, ଏଇଟା ମାନେ କିନି ଅଧା କାଲକେ ଫୁଟବା। ଏଇଟା ହେଇଗଲାନ ଆମକୁ 13 ଦିନ, 14 ଦିନ ହେଇଗଲା ଏଇଟା। ଏନ୍ତା କି କଢ଼ ମାନେ 13-14 ଦିନ ହେଇଗଲା। ଆଉ ମୁଁ କହୁଛେ ଆପଣଙ୍କୁ, କେନ୍ଟା 15 ଦିନେ ବି ଫୁଟବା, କେନ୍ଟା 12 ଦିନେ ବି ଫୁଟସି, ସେଥିର୍ ଗ୍ୟାରେଣ୍ଟି ନାଇଁନ। ତ ଏଇଟା ମାନେ ଦେଖୁନ୍, କେତେ ପୁରା କଢ଼ ହେଇଛେ, ବହୁତ କଢ଼ ହେଇଛେ। ତ ମୁଁ ଆପଣଙ୍କୁ ଦେଖେଇଛେ, ଦେଖୁନ୍ ଏଇଟା, ଏଇଟା ପୁରା ସବୁ କିନିଟା କାଲକେ ଫୁଟିଯିବା ନ। ଏଇଟା କଢ଼ ଦିଶିଗଲାନ ଏଇଟା। ସବୁଆଡ଼େ ଦେଖୁନ୍ ଏନ୍ତା ହେଇଛେ, ପୁରା ବହୁତଟି ପୁରା। ଆପଣମାନେ ବି ଥରେ ଏନ୍ତା କରି ପକଉନ୍, ଛତିରେ ଲାଭ ବି ହଉଛେ, ଠିକ୍ ହଉଛେ। ତ ଏଇଟା ବି ଦେଖୁନ୍, ଏଫାରେ ବି ଏଇଟା ଆମେ କାଢୁଛୁ ଏଇଟା। ତ ଦେଖୁନ୍, ଏଇଟା ଆପଣମାନଙ୍କୁ ଦେଖାଉଛେ, ଦେଖୁନ୍, ଏଇଟା ଅଧା ଫୁଟି ଗଲାନ ବି, ବେଲବୁଡ଼ା କି ଏଇଟା ଫୁଟି ଯାଇଛେ। ତ ଦେଖୁନ୍, ଏଇଟା ବହୁତ ଏନ୍ତା କଢ଼ ହଉଛେ। ଆଉ 15 ଦିନ ବାଦ କିନି ଯେତେବେଳେ ଛତିକେ ଦେଖବ, ବହୁତ ଭଲ୍ ଲାଗ୍ସି। ଯେନ୍ ମେହନତ କରିଥିବ କିନି, ଛତି ଫୁଟିଲେ କିନି ବହୁତ ଖୁସି ଲାଗ୍ସି, ବହୁତ ଭଲ୍ ଲାଗ୍ସି। ଆଉ ବଢ଼ିଆ ବି ଲାଗ୍ସି ପୁରା ବହୁତ, ମତେ ତ ବହୁତ ଖୁସି ଲାଗ୍ସି। ଆଉ ଦେଖୁନ୍, ଏଇଟା ସବୁ କିନି ସକାଲୁ ଫୁଟିଯିବା। ଏଇଟା ମୁଇଁ ଭିଡିଓ ବନେଇଥିଲି। ଦେଖୁନ୍, ଏଇଟା ଅଧା କିନି ବେଲବୁରୁ ଫୁଟି ଯାସି, ଅଧା ଟିକେ ବେଲାରୁ ବି ଫୁଟି ଯାସି। ଆଉ ଦେଖୁନ୍, ଅନ୍ଧାରୁ ଆମେ ଉଠନୁ, ତ ଅନ୍ଧାରୁ ଉଠଲା ପରେ କିନି ଏଇଟା ମୁଇଁ ଭିଡିଓ ବନଉଛେ, ଯେତେବେଳେ ଛତି ଆମେ ତୁଲଲା ଟାଇମ୍‌କେ। ଆଉ କେନ୍ତା ସୁନ୍ଦର ହେଇକି ଫୁଟିଛି ଦେଖୁନ୍, କେତେ ବଢ଼ିଆ ବି ଦିଶୁଛି। ଆଉ ଆପଣମାନେ ଯଦି ଛତି ଚାଷ କରବେ, ତ ପହଲା ଆପଣ ଗୁଟେ ବୋତଲ ଆନିକରି ପହଲା ଘରେ ଶିଖବେ, ତାପରେ ଛତି ଚାଷ କରବେ। ତ ଏଇଟା ଦେଖୁନ୍, କେତେ ସୁନ୍ଦର ହେଇକି ଫୁଟିଛେ ବି। ଦେଖୁନ୍, ବହୁତ ଏନ୍ତା ଫୁଟିଛେ, ପୁରା ସୁନ୍ଦର ହେଇଥିଲା। ଦେଖୁନ୍ ଏଇଟା। ଏନ୍ତା କରିକିନି ଛତି ମାନେ ଫୁଟସି। ଆର୍ ଆମେ ରାତି 3-4 ବଜେ ତୁଲମୁ ଇହାଦେ ଏଇଟା। ଆମର୍ ଭିଡିଓ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ଲେଖିକି ବତାବେ, ଭଲ୍ ଲାଗୁଛେ କି ନାଇଁ ଲାଗବା ଯେ। ଆଉ ଯେନ୍ମାନେ ବି ନୂଆ ଅଛନ୍ କିନି, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟି ଚିହ୍ନ ଦବେଇ ଦେବେ, ନୂଆ ନୂଆ ଭିଡିଓ ଆପଣ ଦେଖବେ। ଆଉ ଯେ ଯେନ୍ ଆଗରୁ ଅଛନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍ ଆଉ ଲାଇକ୍ ବି କରୁନ୍, ଦେଖୁଛନ୍ ତ। ତ ଏଇଟା ଦେଖୁନ୍, ମୁଇଁ ଅନ୍ଧାରେ ଏଇଟା ଭିଡିଓ ବନଉଛେ, କେତେ ସୁନ୍ଦର ବି ଦିଶୁଛେ ଦେଖୁନ୍, ବହୁତ ବଢ଼ିଆ ଦିଶୁଥିଲା। ଇଆଡ଼େ ବି ଦେଖୁନ୍, କେତେ ସୁନ୍ଦର ହେଇଛେ ଏଇଟା। ତ ମୁଇଁ ଏତ୍କି ରଖୁଛେଁ, ବାଏ ବାଏ।